Guys, welcome back to my new video. ଆରେ ଭାଇ, ଇ ଭିଡିଓ ନେ ବେଶୀ ବଡ଼ ତବାହି ହେବାର, ମସ୍ତ ଲୋକେସନ୍ କରି ଯାଉଛୁ ବୁଲି ଆମେ। ଆପଣମାନେ ଯେନ୍ଟା କି ଦେଖି ପାରୁଥିବେ, ଆମେ ଯାଉଛୁ ବୁଲି, ସେଟା ବି ସାଇକେଲ ନେ। ଭାଇ, ତୁମର ଭାଇ ସାଇକେଲ ନେ ଯାଏସି ନ ଯେ, ଆଜ୍ ବି ଯାଉଛୁ ନ ସାଇକେଲ ନେ। ଆଉ ଆଜ୍ ଯାଉଛୁ ଆମେ ସିମ୍ପଲି ଗୁଟେ ମସ୍ତ ଲୋକେସନ୍ କେ। ଆର୍ ଭାଇ, ଇ ଲୋକେସନ୍ ବେଶୀ ଖତରନାକ ଅଛେ। ଆଉ ଆମେ ବର୍ତ୍ତମାନ ଅଧା ରାସ୍ତା ଆସ୍ଲା ଭିଡିଓ ଅନ୍ କରିଛୁଁ, ଆରୁ ବର୍ତ୍ତମାନ ପହଞ୍ଚମୁ ଟିକେ ଅଛେ। ସେ ଲୋକେସନ୍ର ନାଁ ନି କହେ, କେଥି ଲାଗି ବେଲେ ଆପଣମାନେ ଜାନିଛନ୍ ନାଇଁ ୟାର, ଫିର୍ ବି ଯିମା ସେ ଜାଗା ଦେଖି ଆସ୍ମା। ବେଶୀ ମଜେଦାର ହେବା ଭିଡିଓଟା, ଆର୍ ଭିଡିଓ ସାଙ୍ଗେ ବନତେ ଭାଇ। ସାଇକେଲ ନେ ଯାଉଛେ ତୁମର ଭାଇ, ଦେଖୁଛ ତ ଭାଇ ସାହେବ, ବେଶୀ ମଜା ଲାଗ୍ବା ୟାର। ତ ଚଲୋ ଯିମା, ଜୋଶ ନେ ଅଛେ ପୁରା, ଯିବା ଲାଗି ସବୁ ଏକ୍ସାଇଟମେଣ୍ଟ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଆଉ ଭିଡିଓ ବେଶୀ ଖତରନାକ ହେବା ପୁରା, ଏକଦମ ତବାହି ମଚାମା ଭିଡିଓ ନେ। ଓ ବ୍ୟାକଗ୍ରାଉଣ୍ଡ ସିନ୍ ଏନ୍ଜୟ କର ଭାଇ, ଏକଦମ ଖତରନାକ ଲେଭେଲର ଭିଡିଓ ହେବା ପୁରା। ଆପଣ ଦେଖିପାରୁଥିବେ ଯେନ୍ଟା କି ବାଇକ୍ ନେ ଆସ ପୂର୍ବରୁ ସେ ବୋଲି ଏଡ୍ କରିଦେମା। ଓ ଭାଇ ଲୋକ, ଚଲ ଜୋଶ ନେ। ଓ, ଚଲ, ବେଶୀ ମଜେଦାର ଭିଡିଓ, ଭିଡିଓ ସାଙ୍ଗେ ବନଥ, ଆମେ ମିଲୁଛୁ ଆଗେ। ଦେଖିପାରବ, କାମ ଚାଲୁଛେ ବର୍ତ୍ତମାନ। ଆମର ନ ଅଛେ ଲ୍ୟାଣ୍ଡ ନେ ମନ୍ଦିରଟେ, ଏକଦମ ମସ୍ତ ବନୁଛେ ବାକି। ତ ଭାଇ, ଯେନ୍ତା କି ଦେଖିପାରବ, ଆମେ ପହଞ୍ଚି ଗଲୁ ଲିଆଡ଼ ଆକ୍ଚୁଆଲି କେ। ଆଉ ଲିଆଡ଼ର ଏଟା ମନ୍ଦିର ପଛଆଡ଼େ ଅଛେ ଯେନ୍ଟା ଯେ, ଆଉ ଯେନ୍ଟା ଲକ୍ ଅଛେ ତାଲା, ସେଥିର୍ ଲାଗି ଆମେ ଭିତରକେ ନି ପଶି ପାରୁନା। ଆଉ ଦେଖିପାର, ମସ୍ତ ବନୁଛେ ଇନ ଏବେ, ବେଲେ ବନବାଟା ନାଇଁ ସରବାର୍ ତା, ବନୁଛେ ତା। ଆଉ ମସ୍ତ ଭିତରକେ ପଶିଛୁ ଆମେ। ଏଟା ଷ୍ଟାଇଲ୍ ଫାଇଲ୍ ଏଟା ଲଗା ହେଇଛେ ପଥର ମାନେ। ଆଉ ମସ୍ତ ପାର୍କ ସିନ୍ ବନବା ବୋଲଛନ୍ ଇନ ଲୋକ୍ ମାନେ। ଆଉ ଦେଖିପାରବ, ବେଶୀ ମଜା ଆସୁଛେ କେନ୍ତା ବେଲେ ଇନ ଟିକେ ଗଛ୍ ଫଛ୍ ଛାଇଁ ଫାଇଁ ଅଛେ, ଇଆଡ଼େ ବି ଏନ୍ତା ବନୁଛେ। ଦେଖ ପ୍ଲେସ୍ଟା, ମୁଇଁ ତମକେ 360 ଡିଗ୍ରୀ ନେ ଗୋଟେ ଦେଖାସି ମନ୍ଦିର ଭିଉ। ଆଉ ଏନ୍ଜୟ। ତ ଯେନ୍ତା କି ଦେଖିପାରବ, ସେ ଲାଲ ବାଲା ମୋର୍ BMW, ଏଟା ତୁମର KTM, ଏଇଟା ଆମର ବୁଲେଟ୍, ଆଉ ସେଟା ଗୋଟେ ଅଛେ, ସେଟା ହଉଛେ ହିରୋ ହୋଣ୍ଡା, ଆଉ ସେଟା ସ୍ପ୍ଲେଣ୍ଡର, ବୋଇଲେ ସ୍କୁଟି ହେ ସେଟା, ସ୍ପ୍ଲେଣ୍ଡର ସ୍କୁଟି, ହଁ, ସ୍ପ୍ଲେଣ୍ଡର ସ୍କୁଟି ନା। ଆଉ ସିମ୍ପଲି ଆମେ ପହଞ୍ଚି ଗଲୁ। ଚଲ ଯିବା। ଓ ଭାଇ, ପହଞ୍ଚି ଗଲୁ ଆମେ। ମଜା ଆସିବା ପୁରା। ଆସନ୍, ଏକଦମ ସେ ପହଞ୍ଚି ଗଲୁ ଆମେ। ଆରୁ ହଠାତ୍ ନା ନାଇଁ ପହଞ୍ଚି ପାରୁ ବୋଇଲେ କେତେ ମୁସ୍କିଲ ନା ପହଞ୍ଚିଛୁ। ଆଉ ସିମ୍ପଲି ଦେଖିପାରବ, ଯାଉଛୁ ଅଛେ ଉପରେ। ଚଲ, ଚଲ, ଚଲ। ଓ ଭାଇ, ମଜା ଆସିଗଲା। ପହଞ୍ଚିଗଲା ଟିକେ। ବର୍ତ୍ତମାନ ଆପଣମାନେ ଦେଖିପାରବେ ୟାର, ପାନି ତବାହି ଅଛେ, ନେକ୍ସଟ ଲେଭେଲ ମଜା। ତ ଭାଇ, ପହଲା ତ ଇନର୍ 360 ଭିଉ ଏନ୍ଜୟ କର। ତ ଭାଇ, ଦେଖିପାରବ, ଏନ୍ତା ନ୍ୟାଚୁରାଲ୍ ଚିଜ୍ ଏକା ଖୁବ୍ ମଜା ଲାଗ୍ସି ୟାର ଆମକେ। ବେଲେ ଦେଖ, ଉପର ଦେଖିପାରୁଥିବ, ମୁଇଁ ଟିକେ ଚାଲୁଛେ, ସେକ୍ ହଉଛେ ଟିକେ। ଆଉ ଉପରର ସିନ୍ ଦେଖୁଛ ତ, କୁହୁଡ଼ି କେନ୍ତା ଅଛେ, ଜଙ୍ଗଲ ଅଛେ, ଆର୍ ମସ୍ତ ପାନି ପାନି ଅଛେ ସବୁଆଡ଼େ। ତ ଇଟା ହେଲା ଆମେ ବର୍ତ୍ତମାନ ଭାଇ ଲିଆଡ଼ ଡ୍ୟାମ୍, ଲିଆଡ଼ ଡ୍ୟାମ୍ କେ ଆସିଛୁ ଆଜ୍ ବୁଲବା ଲାଗି ଆମେ। ଆଉ ବେଶୀ ଇଣ୍ଟରେଷ୍ଟିଂ କାମ କର୍ମା। ଆଉ ଚલો ଆଗେ, ବେଶୀ ମଜେଦାର କର୍ମା ୟାର। ତ ହେ ଭାଇମାନେ, ଯେନ୍ତା କି ଦେଖିପାରୁଥିବ, ବର୍ତ୍ତମାନ ଆମେ ଆସ୍ଲୁ ଏନ, ବୁଲାବୁଲି ବି କରଛୁ। ଆଉ ଟିକେ ଜାଗା ଏକ୍ସପ୍ଲେନ୍ କରବାର୍ ଲାଗି ଚାହୁଁଛୁ, ଲେକିନ୍ କ୍ୟା କରବ, ବର୍ଷା ଟିକେ ଆସ୍ଲା ପରେ ହେଲା, ବର୍ଷା ଛାଡ଼ିଦେଲାନି ଆକ୍ଚୁଆଲି। ତ ଏକ୍ଜାକ୍ଟଲି ବର୍ଷା ହଉଥିଲା ସନ୍, ଟିକେ ଗଲା ପରେ ଆଉ ଛାଡ଼ିଦେଲା ନେସନ୍। ଆଉ ବର୍ତ୍ତମାନ ଆମେ ଆର ଆଗର ଜାଗା ମାନେ ଦେଖବାର୍ ଲାଗି ଚେଷ୍ଟା କରୁଛୁଁ। ପୁରା ୟାର ବେଶୀ ମଜା ଆସୁଛେ। ବେଲେ ମଜା ଆକ୍ଚୁଆଲି, ବେଲେ ମଜା କାଣା କହିଦେବି, ମଜାର କଥା କାଣା କହିଦେବି, ଆମକେ ଏନ୍ତା ନେଚୁରାଲ୍ ଚିଜ୍ ମାନେ ଦେଖବାଟା ବେଶୀ ପସନ୍ଦ ଲାଗ୍ସି, ଯେନ୍ତା ପାହାଡ଼ ଥିବାର ଅଛି, ହରିୟାଲି ହରିୟାଲି ଥିବାର ଅଛି, ଆଉ ପାଣି ଅଛି ଦେଖୁଛ ତ। ବେଲେ ଏତ୍କି ଭଲ୍ ଲାଗୁଛେ ଯେ ଆମକେ କହେଲେ ନି ସରେ। ଆଉ ଆପଣମାନେ ବି ଏନ୍ଜୟ କରିଛେ ସିଓର, ଏଇଟା ମୁଇଁ ଜାଣୁଛେଁ। ଆଉ ମୋର୍ ପଛଆଡ଼େ ବ୍ୟାକଗ୍ରାଉଣ୍ଡ ଆଉ ଦେଖିପାରୁଥିବେ, ମକେ ଏନ୍ତା ଚିଜ୍ ଏକା ଖୁବ୍ ବେଲେ ବେଶୀ ଭଲ୍ ଲାଗ୍ସି। କେନ୍ତା ବେଲେ ଭାଇ, ଯେତେ ନି ହେଲେ ବି ଗାଁର ପିଲା ହେ, ଦେଶୀ ବୟ ଆର୍ ନେଚୁରାଲ୍ ଚିଜ୍ ଆମକେ ପସନ୍ଦ ହେ, ଯେନ୍ଟା ଆମର୍ କୁଦରତ୍ ନେ ବନିଛେ ଧରତୀ ମା। ଆଉ ସେଟା ୟାର, ଆର୍ ଆପଣଙ୍କୁ ଏନ୍ଜୟ ଦିଲାବା ଲାଗି ଫୁଲ୍ କୋସିସ୍ ଚାଲିଛେ ଆଉ କରୁଛେଁ। ବର୍ତ୍ତମାନ ଆପଣମାନେ ଯେନ୍ଟା ଦେଖିପାରୁଥିବ, ବେଲେ ଇଟା ସ୍ପିଡ୍ ନେଲେ ଭଲ୍ ନି ହେ ଭାଇ, ଜାନଲ ନି? ବର୍ତ୍ତମାନ ଦେଖ, ଆମର୍ ଦେଶୀ ଭାଷାରେ ମୁଇଁ କହୁଛେଁ କି ଦେଖ, ଆମେ ସିମ୍ପଲି ଆକ୍ଚୁଆଲି କଣ୍ଟେଣ୍ଟ କାଣା ଥିଲା ଜାନଛ କି? କଣ୍ଟେଣ୍ଟ ଆସିଥିଲା ଭାଇ, ଆମେ ସିମ୍ପଲି ଡ୍ୟାମ୍ ଆସିବାର ଥିଲା, ଡ୍ୟାମ୍ ବୁଲି ଆସିଲା। ଆକ୍ଚୁଆଲି ମୋର୍ ସାଙ୍ଗମାନେ ସବୁ ପଲେଇ ଗଲେ ସିଆଡ଼େ, କେନ୍ତି ବେଲେ ବର୍ଷା ଷ୍ଟାର୍ଟ ହେଇଯାଇଥିଲା ନ। ବର୍ତ୍ତମାନ 10-15 ମିନିଟ୍ ଗଲା ଛାଡ଼ିଛେ ଏସନ୍। ଆଉ ମୁଇଁ ତୁମକୁ ଇନର୍ ଭ୍ୟୁ ଦେଖୁଛେଁ, ଏକଦମ ଖତରନାକ ନେକ୍ସଟ ଲେଭେଲ୍ ଅଛେ ଭାଇ। ସତ୍ କଥା କହେଲେ ସେ କ୍ୟାମେରା ନେ କେନ୍ତା ଆସୁଛେ ମୁଇଁ ତ କହି ନି ପାରେ, ଲେକିନ୍ ନେକ୍ସଟ ଲେଭେଲ୍ ଇ লগର ସିନ୍ ଅଛେ ପୁରା ଏକଦମ ବ୍ରାଣ୍ଡ। ତ ଯଦି ମୁଇଁ ଏନ୍ତା ଯଦି କହୁଥିମି ବେଲେ ବେଶୀ ଟାଇମ୍ ହେବା, ତୁମକୁ ଫୁଲ୍ ଏନ୍ଜୟ ଦିଲା ଚେଷ୍ଟା କରୁଛେଁ। ଆଉ ବ୍ୟାକଗ୍ରାଉଣ୍ଡର ମଜା ନିଅ। ତ ଭାଇମାନେ, ଏଟା ସବୁ ବୁଲଲୁଁ, ଏକଦମ ମଜା ଆସଲା। ମୁଇଁ ଗୋଟେ ଖାସ୍ କଥା କହି ଦଉଛେଁ। ତ ଭାଇ, ଇ ଡ୍ୟାମ୍ ବନିଛେ ତୁମର 2010 ନୁ 11 ନେ ଭିତରେ ବନିଛେ। ଆଉ ଏଇଟା ଭଲ୍ ପ୍ଲେସ୍ ଅଛେ ୟାର ବୁଲବାର୍ ଲାଗି। ଆମର ଆଖେ ପାଖେ ବେଲେ ଯେତେ ମୋର୍ ଏରିଆ ନୂଆପଡ଼ା ଡିଷ୍ଟ୍ରିକ୍ଟର ଭାଇମାନେ ଦେଖୁଛେ, କଳାହାଣ୍ଡି ଡିଷ୍ଟ୍ରିକ୍ଟର ଭାଇମାନେ ଦେଖୁଛ, ବେଲେ ଭାଇ ଏକଦମ ମସ୍ତ ଅଛେ ସିନ୍ ବୁଲାବୁଲି କରବାର୍ ଲାଗି ଆର୍ ମସ୍ତ ପିକନିକ୍ ଫିକନିକ୍ ବନାବାର୍ ଲାଗି। ଆଉ କିଛି ଇଣ୍ଟରେଷ୍ଟିଂ କଥା ହେଲା ତାର୍ ବେଲେ ଇନ ଗୋଟେ ଚେକ୍ ଗେଟ୍ ଲାଗିଛେ, ତାପରେ ସେ ନ ଗୋଟେ ଚେକ୍ ଗେଟ୍ ଲାଗୁଛେ, ଏକ୍ଜାକ୍ଟଲି ଦିଶୁଛେ କି ନି, ଟିକେ ସାନ୍ ଦିଶୁଥିବା। ଆଉ ଇନ ମସ୍ତ ଆସବ ବୁଲି ଟାଇମ୍ ମିଲଲେ ବେଲେ, ବେଶୀ ଭଲ୍ ଜାଗା ହେ, ବେଶୀ ଇଣ୍ଟରେଷ୍ଟିଂ ବେଲେ ମନୋରଞ୍ଜନ ଜାଗା ଅଛେ, ବେଲେ ମସ୍ତ ମନକେ ମୋହି ନେସି ଭାଇ, ସତ୍ କଥା କହେଲେ ସେ ହେବା। ଆଉ ଆମକେ ବି ବେଶୀ ଖୁସ୍ ଲାଗଲା ଆସଲା। ଆଉ ତମର କେନ୍ତା ଲାଗଲା ଯେ ଭାଇ ଭିଡ଼ିଓ ନ କମେଣ୍ଟ ସିଓର କରବ ୟାର। ଆପଣ ଦେଖସ କମେଣ୍ଟ ବି ନି କର, ସବସ୍କ୍ରାଇବ୍ ବି ନି କର ୟାର, କରିଦେବ ୟାର, ବେଶୀ ମେହନତ ଲାଗ୍ସି ଭିଡ଼ିଓ ବନା ଲାଗି। ଆର୍ ଲାଇକ୍ ସେୟାର ସବସ୍କ୍ରାଇବ୍ କରବାଟା ଫ୍ରି ନା ଏକଦମ ଭାଇ, ଏକଦମ ଲାଇକ୍ ଗୋଟେ କରିଦେବ, ଆଉ ଚ୍ୟାନେଲ୍କେ ତ ସବସ୍କ୍ରାଇବ୍ କରିଦେବ, ଆଉ ତାର ସାଙ୍ଗେ ସାଙ୍ଗେ ସେୟାର ଗୋଟେ କରିଦେବ ଭାଇ। ତୁମର ସାନେ ଭାଇ ଭିଡ଼ିଓ ବନୁଛେ, ଆଗକେ ଭଲ୍ ଭଲ୍ କଣ୍ଟେଣ୍ଟ ନେଇକରି ଆସବି, ଇଥିରେ ମସ୍ତ ତଗଡ଼ା ତଗଡ଼ା। ଆଉ ମିଲମା ଆଉ ଗୋଟେ ନେକ୍ସଟ ଭିଡ଼ିଓ ନେ, ସେତେ ଟାଇମ୍ ତକ୍ ଜୟ ଜଗନ୍ନାଥ, ଭଗବାନ ସବକର ମଙ୍ଗଳ କରନ୍, ଆଉ ଅଲବିଦା ଭାଇ, ମିଲମା ଗୋଟେ ଭିଡ଼ିଓ ନେ।